ସଖା, ସେ ବାବୁ ପତରେଇଛନ୍, ସ୍ୱାମୀ ସ୍ତ୍ରୀ ସମ୍ପର୍କ ଭିତରେ ସ୍ତ୍ରୀ ଯଦି ପୁରୁଷ ମରିଗଲେ ତ ନାରୀ ବିଧବା ହଉଛି। ରାଣୀ ବୋଲି କହେସନ୍ ବୋଲି। ରାଣୀ ବୋଲସନ୍। ଆର୍ ନାଇଁ କାଁ ବିଧବା, ସାହିତ୍ୟ ୱାର୍ଡରେ ବିଧବା, ଆମର ସମ୍ବଲପୁରୀ ୱାର୍ଡରେ ରାଣୀ। ତ ଲାଖ କାନ୍ତ ପଲେଇ ଯାଉଛେ ବୋଲିକରି ସେ ବିଧବା ହଉଛି। କିନ୍ତୁ ପୁରୁଷକେ କେନ୍ତା ଭାବେ ଜାନି ପାରମା? ଇ ପ୍ରଶ୍ନ ସବୁଠାନେ କରସନ୍, ହେଲେ ଆନ୍ସର କେହି ବି ନାଇଁ ପାଏ। ପାଇଛୁ ତୁଇ ଆନ୍ସର? ସଖା, ବାବୁରେ, ସତ୍ୟ ଯୁଗର କଥା ଆଜ୍ଞା, ଏ ତୁମେ ଶୁଣ ଦେଇ ମନ। ସଖା, ବାବୁରେ, ସତ୍ୟ ଯୁଗର କଥା ଆଜ୍ଞା, ଏ ତୁମେ ଶୁଣ ଦେଇ ମନ। ସଖା, ବାବୁରେ, ପୁରୁଷ ବିଧବା ହେବାର ଏକ ଅଛି ରେ କାରଣ। ଇଟା କାହାର କଥା ଆସିଗଲା? ସଖା, ଜମଦଗ୍ନି ରେଣୁକା, ଯେ କି ପରଶୁରାମର ମାତା ପିତା। ଯେନ୍ ପରଶୁରାମ ନିଜର ପିତାର ବଳରେ, ଜମଦଗ୍ନିର ବଳରେ ରେଣୁକାର ମୁଣ୍ଡକେ ଛେଦି ଦେଇଥିଲେ। ଯେ କେନ୍ତା ହେଇଥିଲା ଜାନିଛୁ କାଁ? ବାବୁରେ, ଜମଦଗ୍ନି ଯେଉଁ କାଳରେ ରେଣୁକାକେ ବିବାହ ହେଲେ। ବ୍ରାହ୍ମଣ ଆଶିଣ ସାତ ପଇତା ପକାଲେ। ସଖା, ଜମଦଗ୍ନି ରେଣୁକାକେ ଯେଉଁ ଦିନେ ବିବାହ ହେଲେ, ଯେ ବ୍ରାହ୍ମଣ ଆସିକରି, ତୁଇ ଜାନିଥିବୁ, ଇ କଳି ଯୁଗରେ ବି ବିବାହ ହେଲେ ଗୁଟେ ପଏତା ସୂତ୍ର କରି ଦେଇକରି ସାତ ଗଣ୍ଠ ହଳଦୀ ବାନ୍ଧି ଦଉଛନ୍। କେନେ ବାନ୍ଧୁଛନ୍? ସାତ ଗଣ୍ଠି ହଳଦୀ ବାନ୍ଧି ଦଉଛନ୍। ସଖା, କିନ୍ତୁ ସତ୍ୟ, ତ୍ରେତୟା, ଦ୍ୱାପର ଯୁଗରେ ସେ ହଳଦୀକେ ପାନିରେ ଭସେଇ ଦେବେ ଆର୍ ପଏତାକେ ରଖୁଛନ୍। କିନ୍ତୁ କଳି ଯୁଗେ ତ ସେ ପଏତା ସବୁ ପାନିରେ ଭସେଇ ଦଉଛନ୍। ହଳଦୀ ବି ଭସେଇ ଦଉଛନ୍ ଆର୍ ପଏତା ବି ଭସେଇ ଦଉଛନ୍। ସଖା, ସେ ହଳଦୀ ଗଣ୍ଠିକେ ଯେତେବେଲେ ସେ ଜମଦଗ୍ନି ପାନିରେ ଭସେଇ ଦେଲେ, ପଏତାକେ ରଖିଥିଲେ। ସଖା, ହେଲେ ଯେତେବେଲେ ପଏତାକେ ରଖିଥିଲେ, କେନ୍ତା ହେଲା? ସଖା, ଆରେ ଯେଉଁ ଦିନ ଆଜ୍ଞା, ଯେଉଁ ଦିନ ଆର୍ ପରଶୁରାମର ମାତାର ମୁଣ୍ଡକେ କାଟିଲେ। ଆରେ ଯେଉଁ ଦିନ ପରଶୁରାମ ମାତାର ମୁଣ୍ଡକେ କାଟିଲେ। ସଖା, ପରଶୁରାମ ଯେନ୍ ଦିନେ ନିଜର ପିତାର ବଳରେ ମାତାର ଗଳାକେ ଛେଦି ଦେଇଛନ୍। ସଖା, ଆରେ ସୁଦର୍ଶନା ନ ସେ କାଳେ, ସୁଦର୍ଶନା ନ ସେ କାଳେ ଜମଦଗ୍ନି କରିଗଲେ। ସଖା, ସେହି ସମୟରେ ସୁଦର୍ଶନ ଜମଦଗ୍ନି କରି ଯାଇଛନ୍। ଯେତେବେଳେ ଜମଦଗ୍ନି କରି ଯାଇଛନ୍, ଯେନ୍ ବିବାହ ଦିନେ ଯେନ୍ ପଏତା ଯେନ୍ ଧାରଣ କରିଥିଲେ, ସେ ପଏତାକେ ନେଇକରି ପାନିରେ ଭସେଇ ଦେଇଛନ୍। କିଏ ଭସେଇ ଦେଇଛନ୍? ତାଙ୍କର ଜାତିର ଲୁକେ ନେଇକରି ଭସେଇ ଦେଇଛନ୍। କିନ୍ତୁ ଇ କଳି ଯୁଗେ କେନ୍ତା କରୁଛନ୍ ଜାନିଛୁ? ନିଜର ମନୁଷ ଆର୍ ମାଇକିନା ଯଦି ମା ଘରକେ ଆଠ ମଙ୍ଗଲା ଦିନେ ବି ଯା ତ, ଚୁଡ଼ିକେ ଖୋଲି ଦଉଛନ୍, tight tight jeans pant shirt ପିନ୍ଧୁଛନ୍। ବିଧବା ବୋଲି ବି ଆର୍ ଜଣା ନି ପଡ଼ବାର୍। କିନ୍ତୁ ସତ୍ୟ ପଥରେ ଯଦି ଥରେ ଯଦି ବିଧବା ହେବୁ, ତୁଇ ବର୍ଷେ ବି ଖଟିଥା କି 2 ବର୍ଷ ବି ଖଟିଥା, ଆର୍ ନିୟମ ନେନ ତାର ଶଙ୍ଖା ସିନ୍ଦୁର ପିନ୍ଧବା। ସଖା, ଇ କଲି ଯୁଗେ କେନ୍ତା କରୁଛନ୍ ନି ଜାନବା? ବିଧବା ବୋଲି ବି ଆର୍ ଜଣା ନାଇଁ ପଡ଼ବାର୍। ନିଜର ସ୍ୱାମୀର ସାଙ୍ଗେ ଗଲେ ବି ତାମିଲନାଡୁକେ ପଠେଇ ଦଉଛନ୍, ଆର୍ ଚୁଡ଼ି ଚୁଡ଼ା ଖୋଲି ଦେଇକରି ସେଲୁଆର ପିନ୍ଧିକରି ଇ ମୋବାଇଲ ଧରିକରି ଚାଲୁଛେ। ସଖା, କିନ୍ତୁ ନିଜର ପତ୍ନୀ ଯେତେବେଲେ ମରିଯିବା, ସେ ପଏତା ଯଦି ଥିଲେ ସାତ ଗଣ୍ଠି ପଏତା, ଯଦି ଜାତିର ଲୋକମାନେ ଛିଡ଼େଇ କରି ଯଦି ଉହୁଲେଇ ଦେତେ, ଜଣା ପଡ଼ିଯାତା। ଆଜିକାଲି ତ 7 ଦିନର ଦିନେ ଆମେ ଯାଇକରି ନଦୀରେ ପହେଲା ଭସେଇ ଦଉଛୁ। ଆର୍ ନାରୀ ଯଦି ମରିଗଲେ ମନୁଷ କେନ୍ତା କରି ବିଧବା ହେବା? ସେ ପଏତା ଯଦି ଥିତା ବିଧବା ହେବା ନାରୀ। ତେଣୁକରି ନାରୀ ପୁରୁଷଙ୍କର କଥା ଜଣା ନି ପଡ଼େ। ଇ ପୁରାଣ ଶାସ୍ତ୍ର ଜ୍ଞାନରେ ଯେତେବେଲେ ନିଜର ମନୁଷ ମରି ଯାଉଛେ, ଜାତିର ଲୋକେ ନେଇକରି ତାର ଚୁଡ଼ିକେ ଚୁପି ଦଉଛନ୍। ହେଲେ ସେ ପଏତା ଯଦି ଥିଲେ ମଣିଷଟା ବି ଜଣା ପଡ଼ିଯାତା। ଆଜି ଗଲା। ତୋର ସବୁଦିନର ଲାଗି ନାରୀ ମାନକେ ଯେନ୍ତା କୁହାହେସି, ତୋର ଯାହା ବି ଶଙ୍ଖା ସିନ୍ଦୁରଟେ ଧରିଥିଲା, ହେ ବୁବୁରି ତାର ଶଙ୍ଖା ସିନ୍ଦୁର ଆଜି ପଲେଇ ଗଲା। କେଡ଼େ ଦୁଃଖର କଥା। ସେନ୍ତା ଇ ମାଇକିନା ଲାଗି ବୋଲି ପଏତା ଗୁଟେ ରଖିଥିଲା ଯେ, ତାର ପଏତା ଗଲା ଆର୍ ମାହାଜିର ମୁହଁ ଦେଖବା କାଁ ବୋଲି। 7 ଦିନର ଦିନ ଆର୍ ନାଇଁ ରଖବାର୍ ନ ସେ ପଏତା, ଛିଡ଼େଇ କରି ଦିଅ, ଫିକି ଦିଅ। କାହିଁ ଲାଗି କହ ତ? ଇ ଦିହେଁ ଅସୁନ୍ଦର ଦିଶୁଛେ ରେ ବେଟା। ନାଇଁ ଅସୁନ୍ଦର ଦିଶବା? ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ଯାଇ ବରାହ ପୁରାଣ। ଆରେ ଅଭିଶାପ ଅଛି ଦେଖ ଯାଇ ବରାହ ପୁରାଣ। ବରାହ ପୁରାଣର କଥାରେ ବାବୁ ଅଟଇ ବର୍ଣ୍ଣନ। ଯେତେବେଳେ ପରଶୁରାମ ନିଜର ମାତାର ମୁଣ୍ଡକେ କାଟି ଦେଇଛନ୍, ସେ ଜମଦଗ୍ନିର ପଏତାକେ ନେଇକରି ଜାତିର ଲୋକମାନେ ଫିଙ୍ଗି ଦେଇଛନ୍। ତେଣୁକରି ସେ ଜମଦଗ୍ନି ଯେତେବେଳେ, ରେଣୁକା ଯେତେବେଳେ ମରିଗଲେ, ଜମଦଗ୍ନି ବିଧବା ହେଇଗଲେ। ସଖା, ସୁଦର୍ଶନ ଯେତେବେଳେ କରିକରି ଆସଲେ, ପରଶୁରାମକେ କାଁ ବର ମାଗବୁ ଯେ ମାଗବୁ। ଏଇଟା ଜମଦଗ୍ନି। ମୁଇଁ ଯେତେବେଳେ କହିଲି ତୋର ମାର ମୁଣ୍ଡକେ ଯେତେବେଳେ କାଟି ଦେଇଛୁ, ତୁଇ ଯା ବର ମାଗବୁ, ମୁଇଁ ତୋତେ ସେ ବର ଦେମି। ଇ ସମାଜରେ ପରଶୁରାମ କାଁ ବୋଇଲେ? ଆରେ ଯଦି ମତେ ବର ଦେବ, ଆରେ ଯଦି ମତେ ବର ଦେବ, ଆହେ ମୋର ପିତା, ଆହେ ମୋର ପିତା, ଆହେ ମୋର ପିତା। ମୋର ଆଦେଶେ ଯୁଡ଼ି ଦିଅ ମୋର ମାର ମଥା। ତୁମର ଆଦେଶରେ ମୋର ମାର ମୁଣ୍ଡକେ କାଟି ଦେଇଛେଁ। ତୁମେ ତ ବିଧବା ହେଇଗଲ। ଯେତେବେଳେ ସୁଦର୍ଶନ କରିକରି ଆସିକରି ଯଦି ମତେ ବରଟେ ଦଉଛ, ମୋର ମାର ମୁଣ୍ଡ ଯୁଡ଼ି ଦିଅ। ଯଦି ମତେ ବର ଦେବ, ଇ ମୋର ମାର ମୁଣ୍ଡକେ ତୁମେ ଯୁଡ଼ି ଦିଅ ବୋଇଲେ। ସଖା, ଆରେ ଅସ୍ତୁ ବୋଇଲେ ସେ ଜମଦଗ୍ନି ରେ ଜମଦଗ୍ନି। ସଖା, ଆର୍ ମା ମୁଣ୍ଡ ଯୁଡ଼ି ଦେଲେ ରେ ସେ ବ୍ରହ୍ମଜ୍ଞାନୀ। ମାର ମୁଣ୍ଡ ଯୁଡ଼ି ଦେଲେ ରେ ସେ ବ୍ରହ୍ମଜ୍ଞାନୀ।